ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆମେ ଇଂଲିଶ ଗ୍ରାମାରର ପାର୍ଟସ୍ ଅଫ୍ ସ୍ପିଚ୍ ପଢ଼ୁଥିନା, ଯେନ୍ଥିରେ ଆମେ ଏଡଜେକ୍ଟିଭ୍କେ ପଢ଼ୁଛୁଁ। ଆଉ ଇତାର୍ ଆଗର୍ ଯେନ୍ ଭିଡ଼ିଓ ମାନେ ଅଛେ, ସେଥିରେ ମୁଇଁ ବତେଇଛେଁ ଯେ ଏଡଜେକ୍ଟିଭ୍ କେନ୍ ପ୍ରକାରେ ନାଉନ୍ ଆଉ ପ୍ରୋନାଉନ୍କେ ଡେସ୍କ୍ରାଇବ୍ କରସି। ଦେନ୍ କେତେବେଲେ ଆମେ ଏଡଜେକ୍ଟିଭ୍ର କେନ୍ଟା ଓଲ୍ଡ ଗ୍ରାମାରରେ ଥିଲା, ଯାହାକେ ଆମେ ଏଡଜେକ୍ଟିଭ୍ ବୋଲସୁଁ, ସେଟାକେ ଏବେ ଡିଟରମିନର୍ କୁହାଯାଏସି। ଦେନ୍ ଯେନ୍ ଏଡଜେକ୍ଟିଭ୍ଟା ବଚଲା, ସେଇଠି ବଚଲାଟାକେ ଆମେ ଦୁଇ ଭାଗରେ ବଣ୍ଟା କରିଥିନା, ଗୋଟେ ଗ୍ରେଡେବଲ୍ ଆଉ ଗୋଟେ ନନ୍ ଗ୍ରେଡେବଲ୍ ଏଡଜେକ୍ଟିଭ୍। ଯାହାର ଆମେ ଡିଗ୍ରୀ ବନାସୁଁ, ଯେନ୍ ଡିଗ୍ରୀର କନସେପ୍ଟ ଆଏସି, ସେଟାକେ ଆମେ ଗ୍ରେଡେବଲ୍ ଏଡଜେକ୍ଟିଭ୍ ବୋଲିକରି କହେସୁଁ। ଯେନ୍ ଜାଗାନ ଆମେ ଡିଗ୍ରୀର କଥା ହିଁ ନି ଉଠେ, ଯେନ୍ ଜାଗାନ ଆମେ ଡିଗ୍ରୀ ବନେଇ ହିଁ ନି ପାରୁଁ ଯେନ୍ ୱାର୍ଡ଼ ମାନଙ୍କୁ, ସେ ୱାର୍ଡ଼ ମାନଙ୍କୁ ଆମେ ନନ୍ ଗ୍ରେଡେବଲ୍ ଏଡଜେକ୍ଟିଭ୍ ବୋଲିକରି କହେସୁଁ। ତାରପରେ ଯେତେବେଲେ ଆମେ ଡିଗ୍ରୀ ବନାସୁଁ, ତ ଡିଗ୍ରୀ ବନାଲା ବେଲେ ଆମେ କାଣା କରସୁଁ? ER ଆଉ EST, EST ଆଉ ମୋର୍ ଆଉ ମୋଷ୍ଟ ଆମେ ଲଗେଇକରି ଡିଗ୍ରୀ ବନାସୁଁ। ଯେନ୍ ଜାଗାନ ପହେଲା କମ୍ପାରେଟିଭ୍ ଡିଗ୍ରୀ, ଦେନ୍ ସୁପରଲେଟିଭ୍ ଆଉ କମ୍ପାରେଟିଭ୍ ଆଉ ସୁପରଲେଟିଭ୍। ତ ଇ ଜାଗାନ ଦେଖ ଯେ ଆମେ ER ବି ଲଗାସୁଁ ଆଉ EST ବି ଲଗାସୁଁ ଆଉ ମୋର୍ ଆଉ ମୋଷ୍ଟ ଲଗେଇକରି ବି କମ୍ପାରେଟିଭ୍ ଆଉ ସୁପରଲେଟିଭ୍ ଡିଗ୍ରୀ ବନାସୁଁ। ତ ଇ ଯେନ୍ କନସେପ୍ଟଟା ମୁଇଁ ପଢ଼େଇଥିଲି ଯେ ସେଥିରେ ଫେର୍ ମୁଇଁ ବତେଇଥିଲି ଯେ ଏଥିରେ ତମର ସିଲେବଲ୍ ବୋଲିକରି ଗୋଟେ କନସେପ୍ଟ ଅଛି। ଯେନ୍ ଜାଗାନ ଆମେ ଜାନସୁଁ ଯେ ଯେନ୍ ସିଲେବଲ୍ଟା ଯେତେବେଲେ ୱାନ୍ ସିଲେବଲ୍ ଥିବା, ସେତେବେଲେ ଆମେ ER, EST ଲଗେଇ ତାର୍ ଡିଗ୍ରୀ ଚେଞ୍ଜ କର୍ମା। ଯେତେବେଲେ ଟୁ ସିଲେବଲ୍ ଆସ୍ବା, ସେତେବେଲେ ER, EST ଆଉ ମୋର୍, ମୋଷ୍ଟ ଦୁଇଟା ଆମେ ଲଗେଇକରି କରିପାର୍ମା। ଯେନ୍ ଜାଗାନ ସଫ୍ଟର ସାଉଣ୍ଡ ଥିବା, ଯେନ୍ ଜାଗାନ ହାଲକା ସାଉଣ୍ଡ ଥିବା, ସେ ଜାଗାନ ER, EST, ଯେନ ହେଭି ସାଉଣ୍ଡ ଥିବା, ସେ ଜାଗାରେ ଆମେ ମୋର୍ ଆଉ ମୋଷ୍ଟ ଲଗେଇକରି ତାର୍ ଡିଗ୍ରୀ ଚେଞ୍ଜ କର୍ମା। ଦେନ୍ ଆଫ୍ଟର ଦୁଇଟା ସିଲାବ୍, ମାନେ ଦୁଇଟା ସିଲେବଲ୍ ୱାର୍ଡ଼, ଥ୍ରୀ ହେଲା, ଥ୍ରୀ, ଫୋର୍, ଫାଇଭ୍, ଇଆଡ଼େ ଯେତ୍କି ବି ସିଲେବଲ୍ ଆସ୍ବା, ଇ ସବୁକେ ଆମେ ମୋର୍ ଆଉ ମୋଷ୍ଟ ଲଗେଇକରି ତାର୍ ଡିଗ୍ରୀ ଚେଞ୍ଜ କର୍ମା। ସେଟା ମୁଇଁ ବତେଇଥିଲି। ତ ଆଜି ଆମେ ଦେଖମା ଯେ ଆମେ ତ ପହେଲାନୁ ଏଡଜେକ୍ଟିଭ୍ରୁ ତାର୍ କେତେଟା ଓଲ୍ଡ ଗ୍ରାମାରରେ ଯେନ୍ଟାକି ଏଡଜେକ୍ଟିଭ୍ କୁହାଯାଉଥିଲା, ସେଟାକେ ଏବେ ଡିଟରମିନର୍ କୁହାଯାଏସି। ତ ସେଟାକେ ଆମେ ଡିଟରମିନର୍ ଚାପ୍ଟରରେ ପଢ଼ମା, ଯେନ୍ଟା ତାର୍ ଡେସ୍କ୍ରାଇବ୍ କରବାରଟା ଛାଡ଼ିକରି, କାଣା? ଡେସ୍କ୍ରାଇବ୍ କରବାରଟା ଛାଡ଼ିକରି ଇଏ କାଣା କରବା? କ୍ୱାଣ୍ଟିଟିକେ ଶୋ କରବା, ନମ୍ବରକେ ଶୋ କରବା। ସେଇ ଶବ୍ଦମାନଙ୍କୁ ଆମେ ଏଡଜେକ୍ଟିଭ୍ ହିସାବେ ଷ୍ଟିଲ୍ ବ୍ୟବହାର କର୍ମା। ତ ଇ ଭିଡ଼ିଓରେ ଆମେ ଆଜି ସେଟା ପଢ଼ମା। ତ ଦେଖ, ୱାର୍ଡ଼ ମାନେ ହେଲେ ଦେଖ, ଲିଟିଲ୍, କାଣା? ଲିଟିଲ୍। ତାରପରେ ଫିଉ, ତାରପରେ ମେନି, ସମ୍, ଇନଫ୍, ମଚ୍, ମୋର୍, ମୋଷ୍ଟ। ତ ଆମର ଆଗରେ କେତେଟା ଶବ୍ଦ ଅଛେ? Little, few, many, some, enough, much, more, most. ଯଦି ଆମେ ଦେଖମା, ଲିଟିଲ୍ ବେଲେ କାଣା? କିଛି ମାତ୍ରାକେ ବୁଝଉଛେ, କମ୍, ଯେନ୍ଟାକି ଆମେ ଅନକାଉଣ୍ଟେବଲ୍ ନାଉନ୍ ଲାଗି ଆନସୁଁ। ଯେତେବେଲେ ଆମେ ୱାଟରର କଥା କହେମା, ଯେତେବେଲେ ଆମେ ରାଇସ୍ର କଥା କହେମା, ଯେତେବେଲେ ଆମେ ଏୟାରର କଥା କହେମା, ଯେତେବେଲେ ଆମେ ସ୍ୟାଣ୍ଡର କଥା କହେମା, ବେଲେ ଆମେ କାଣା ଲଗାମା? ଲିଟିଲ୍ ଲଗାମା। ଯେ I need, you know, little water, little sugar, little rice, ଲିଟିଲ୍ ଏୟାର କି ଲିଟିଲ୍ ସେଣ୍ଡ। ତ ଇ ଜାଗାନେ ତମେ ଦେଖବ ଯେ ଇଟା ମାନେ ସବୁ ଅନକାଉଣ୍ଟେବଲ୍ ନାଉନ୍ ଆନ୍। ଆଉ ଇ ଲିଟିଲ୍ ଶବ୍ଦଟା ଯେତେବେଲେ ମାତ୍ରାକେ ବୁଝାସି, ତାର୍ ପରିମାଣକେ ଦେଖାସି, କମ୍କେ ଦେଖାସି। କମ୍କେ ବଏଲେ ପୁରା ଏକଦମ୍ ନା କେ ବରାବର, ନି ଥିଲା ସାଙ୍ଗେ ସମାନଟା, ପୁରା ଏକଦମ୍ ଟିକେକେ ତାର୍ ଇଂରାଜୀରେ ଆମେ ଲିଟିଲ୍ ବଲସୁଁ। ତ ଟିକେ ମେତାନ୍ ପେନ୍, ଟିକେ ମେତାନ୍ ସୁଗର, ଟିକେ ମେତାନ୍ ରାଇସ୍, ଟିକେ ମେତାନ୍ ଏୟାର, ଟିକେ ମେତାନ୍ ଧୁଇଲ୍ ବେଲ୍, ସେଣ୍ଡ। ତ ଆମେ ଲିଟିଲ୍କେ ଲଗାସୁଁ। ତ ଇ ଯେନ୍ ଲିଟିଲ୍କେ ଆମେ ଲଗଉଛୁଁ, ତ ଇଟାକେ କାଣା କହେସନ୍? ଇ ଜାଗାନ ଯଦି ଆମେ ଲିଟିଲ୍ର ପାର୍ଟ ଅଫ୍ ସ୍ପିଚ୍ ଯଦି ଜାନବାର୍ ଲାଗି ଚାହେମା ବଲେ ଇଟା କାଣା ହେବା? ଇଟା ହେବା ତୁମର ଡିଟରମିନର୍। କାଣା ହେବା? ଡିଟରମିନର୍। କେନ୍ତା ଡିଟରମିନର୍ ହେଲା ଯେ ଗୁଟେ ଡିଟରମିନର୍ ହେବାର୍ ଲାଗି କାଣା ଦରକାର ଯେ ଇଏ ଡେସ୍କ୍ରାଇବ୍ ନି କରି କରି ଇଏ କ୍ୱାଣ୍ଟିଟିକେ ଶୋ ଯେତେବେଲେ କରବା, ସେତେବେଲେ ସେ ଇଏ ଡିଟରମିନର୍ ହେବା। କାରଣ ଇ ଜାଗାନ ୱାଟର୍ କେନ୍ତାଟା ନେ ବତାବାର୍, ଇନ ତାର୍ କ୍ୱାଣ୍ଟିଟିକେ ବତଉଛେ। କାଣାକେ ବତଉଛେ? କ୍ୱାଣ୍ଟିଟିକେ ବତଉଛେ, ପରିମାଣକେ ବତଉଛେ। କାହାର? ପେନ୍, ଚିନି, ଭାତ୍, ରାଇସ୍, ଚାଉଲ୍, ହେଲା, ଆଉ ଧୁଇଲ୍ ବେଲ୍ର। ଆଉ କାଣା ହେଇଛେ ଯେ ଇଟା ଠିକ୍ ଗୁଟେ ନାଉନ୍ର ଆଘନୁ ବସୁଛେ। ଇଟା ନାଉନ୍ ଏ। ତ ଡିଟରମିନର୍ ହେବାର୍ ଲାଗି କାଣା ଦରକାର? ଇଏ ଡେସ୍କ୍ରାଇବ୍ ନି କରି କରି କାଣା କରବା? ତାର୍ କ୍ୱାଣ୍ଟିଟିକେ ବତାବା, ତାର୍ ନମ୍ବରକେ ବତାବା, ଆଉ ନାଉନ୍ର ଆଘନୁ ବ୍ୟବହାର ହେବା ବଲେ ସେଟା ଆମର୍ କାଣା ହେଇଯିବା? ପାର୍ଟ ଅଫ୍ ସ୍ପିଚ୍ଟା ଡିଟରମିନର୍ ହେଇଯିବା। ଓ ମାନେ ମୂଲରୁ ହିଁ ଏଡଜେକ୍ଟିଭରୁ ଆମେ କାଢ଼ି କରି ଇମାନକେ କ୍ୱାଣ୍ଟିଟି ଯେନ୍ଟା ତମର ଇନଡେଫିନାଇଟ୍ ଆମର୍ ଡିଟରମିନର୍ ଅଛେ, ସେ ଭିତରୁ ଇଟା ଗୁଟେ ଏ। ତ ଇଟା ମାନକେ ଆମେ ତାର୍ ପାର୍ଟ ଅଫ୍ ସ୍ପିଚ୍ ଯଦି ଦେଖମା ବଲେ ଆମେ କାଣା କହେମା ଯେ ଇ ପାର୍ଟ ଅଫ୍ ସ୍ପିଚ୍ଟା ଇତାର ହଉଛେ କାଣା? ଡିଟରମିନର୍। ହେଲା, କାଣା? ଡିଟରମିନର୍। କାହାଟା? ଲିଟିଲ୍ର। ତ ଇ ଯେନ୍ ଡିଟରମିନର୍ଟା ହେଲା, ଇଟା ଏନ କ୍ୱାଣ୍ଟିଟିକେ ଦେଖଉଛେ। ସେନ୍ତା ଯଦି ମୁଇଁ ଫ୍ୟୁ ବାବଦରେ କହେମି, ଫ୍ୟୁ ଇଏ ଆଏସି ତମର କାହାର ଲାଗି? କାଉଣ୍ଟେବୁଲ୍ ଲାଗି ଆଏସି, କାଉଣ୍ଟେବୁଲ୍ ନାଉନ୍ ଲାଗି। ଆଉ ଫ୍ୟୁ ବଲେ ବି କିଛି, କିନ୍ତୁ ଇଟା ବି ନିଥିଲା ସାଙ୍ଗେ ସମାନଟେ। ଯେନ୍ତା few books, few students, few friends, ହେଲା, ତାରପରେ few products, few workers। ତ ଏଇ ଯେନ୍ ଫ୍ୟୁଟା ଲାଗୁଛେ, ଏଇଟା କିଛି ବହି, କିଛି ଷ୍ଟୁଡେଣ୍ଟ, କିଛି ସାଙ୍ଗମାନେ, କିଛି ଦ୍ରବ୍ୟ ବସ୍ତୁ, କିଛି ଲେବର ଲୋକ୍, ଶ୍ରମିକମାନେ। ତ ଇ ଜାଗାନ ଇଟା ହେଲା ଆମର କାଣା? ନାଉନ୍। ଆଉ ନାଉନ୍ର ଆଘନୁ ଇଏ ଆସିଛେ ବଲେ ଇଟା ହେଲା ତାର ପାର୍ଟ ଅଫ୍ ସ୍ପିଚ୍ଟା ଡିଟରମିନର୍। କିଏ? ଫ୍ୟୁରଟା। ଇଏ ହେଲେ ଆମର କାଣା? ଡିଟରମିନର୍। ତ ଇଏ କାଣାକେ ଦେଖଉଛେ? କାଉଣ୍ଟେବୁଲ୍ ନାଉନ୍ ବାବଦରେ ଆସୁଛେ। Book, student, friends, product, worker, ଏମାନକେ ତ ଆମେ କାଉଣ୍ଟ କରିପାରମା 1, 2, 3 କରି କରି। ତ ଇଟା ହେଲା ତାର୍, ଇ ଜାଗାନ ସେ ଡେସ୍କ୍ରାଇବ୍ କରୁଛେ କେଁ? ବୁକ୍ସକେ, ଷ୍ଟୁଡେଣ୍ଟକେ, ଫ୍ରେଣ୍ଡକେ ଡେସ୍କ୍ରାଇବ୍ ନି କରବାର୍, ତାର୍ ଗୁଣକେ ନି ଦେଖାବାର୍। ଇନ ତାର୍ କ୍ୱାଣ୍ଟିଟିକେ ଦେଖଉଛେ। ହେଲା, ତ ଇଟା ବି ହେଲା ତମର କାଣା? ଇଟା ତମର ଡିଟରମିନର୍ ଏ। ହେଲା, କାଣା? ଡିଟରମିନର୍ ଏ ଫ୍ୟୁରଟା। ଦେନ୍ ମେନି। ମେନି ଦେଖ, ମେନି ବି ନ, ମେନିର ଅର୍ଥ କାଣା? ବହୁତ। ହେଲା, ବହୁତ। ଆଉ ଇଟା କାଣାକେ ଦେଖାସି? କ୍ୱାଣ୍ଟିଟିକେ ଦେଖାସି। ଇଏ ବି କ୍ୱାଣ୍ଟିଟିକେ ଦେଖଉଛେ। ଯେନ୍ତା ମେନି ବୁକ୍ସ, many boys, many students। ତ ଇଏ ବି କାଣା ଦେଖଉଛେ ଇଟା? ତାର କ୍ୱାଣ୍ଟିଟିକେ ଦେଖଉଛେ। କାହାର? ବୁକ୍‌ର, ବୟର, ଷ୍ଟୁଡେଣ୍ଟର। ତ ଇଏ ବି ଡିଟରମିନର ହେ। ସମ୍‌ର ଯଦି କଥା କହେମା, ସମଟା ଆମର୍ ଅନକାଉଣ୍ଟେବଲ୍ ଆଉ କାଉଣ୍ଟେବଲ୍ ଦୁଇଟାର୍ ଲାଗି ଆଏସି। ଇଏ ଅନକାଉଣ୍ଟେବଲ୍ ଆଉ କାଉଣ୍ଟେବଲ୍ ଦୁଇଟାର୍ ଲାଗି ଆଏସି। ଯେନ୍ତା ସମ୍ ବଏଜ୍ ହେଲା, ସମ୍ ୱାଟର୍। ଇ ଜାଗାନ ବଏଜ୍ କି କାଉଣ୍ଟେବଲ୍ ହେ, ୱାଟରଟା କାଉଣ୍ଟେବଲ୍ ନାଇଁ ସେ। ସମ୍ ମିଲ୍କ, ସମ୍ ପ୍ରଡକ୍ଟସ୍। ହେଲା, ତ ଇଏ କାଉଣ୍ଟେବଲ୍, ଅନକାଉଣ୍ଟେବଲ୍ ଦୁଇଟା ଲାଗି ଆଏସି। ତ ଦେଖ, ଏଇ ସମଟା, ଏଇଟା ନାଉନ୍ ହେ, ଏଇଟା ନାଉନ୍ ହେ, ଏଇଟା ନାଉନ୍ ହେ, ଏଇଟା ନାଉନ୍ ହେ। ନାଉନ୍‌ର ଆଗନୁ ଯଦି ବ୍ୟବହାର ହେଲା ବେଲେ ସମଟା ଏଇଟା ହେଇଗଲା ଆମର କାଣା? ଡିଟରମିନର। କାଣା? ଡିଟରମିନର। ସେନ୍ତା ଫେର୍ ଦେଖ, ଇନଫ୍। ଗୁଟେ ଶବ୍ଦଟେ ଅଛେ କାଣା? ଇନଫ୍। ଇନଫ୍‌ର ଅର୍ଥ କାଣା? ପର୍ଯ୍ୟାପ୍ତ। ପର୍ଯ୍ୟାପ୍ତ ବୋଇଲେ ଯେତ୍କି ଆମକେ ପୁରା ଦରକାର, ବୋଇଲେ ସଫିସିଏଣ୍ଟ ତାର୍ ମାନେ। ହେଲା, ଯେନ୍ତା I need enough food, ବୋଇଲେ ମତେ ପୁରା ଏକଦମ୍ ମୁଇଁ ଯେତ୍କି ଖାଏସି ସେତ୍କି ଦରକାର। I need enough money, ବୋଇଲେ ମତେ ଯେତ୍କି ପଇସା ଦରକାର ସବୁ। ତ ଇଏ ବି କାହାର ଲାଗି ଆଏସି? ଇଏ ବି କାଉଣ୍ଟେବଲ୍ ଆଉ ଅନକାଉଣ୍ଟେବଲ୍ ଲାଗି ଆଏସି। ହେଲା, Cଟା କାଉଣ୍ଟେବଲ୍, UCଟା ଅନକାଉଣ୍ଟେବଲ୍ ଲେଖିଦେଲେ। ହେଲା, ଅନକାଉଣ୍ଟେବଲ୍ ନାଉନ୍। ତ ମୁଇଁ ଯଦି କହେମି ଇନଫ୍ ମନି, ଇନଫ୍ ମନି ବେଲେ ମନିଟା ତମର ଅନକାଉଣ୍ଟେବଲ୍ ନାଉନ୍ ଏ, ନାଉନ୍‌ର ଆଗନୁ ଇଏ ଯଦି ଆସଲା, ଇଏ ଡିଟରମିନର ହେଲା। Enough food, enough workers, enough buses, enough help। ତ ଏଇ ଜାଗାନେ ତମେ ଦେଖବ ଯେ ଇଏ ହେଲା ଅନକାଉଣ୍ଟେବଲ୍ ନାଉନ୍, ଫୁଡ୍ ବି ଅନକାଉଣ୍ଟେବଲ୍ ନାଉନ୍, ହେଲ୍ପ ବି ଅନକାଉଣ୍ଟେବଲ୍ ନାଉନ୍, କିନ୍ତୁ ୱାର୍କର, ବସ୍ ଇଟା ହେଲା କାଉଣ୍ଟେବଲ୍ ନାଉନ୍। ତ ଇଏ ଇନଫ୍‌ଟା କାଉଣ୍ଟେବଲ୍, ଅନକାଉଣ୍ଟେବଲ୍ ଦୁଇଥିର୍ ଲାଗି ଆଏସି। ଆଉ ନାଉନ୍‌ର ଆଘନୁ ଯଦି ଇଏ ବ୍ୟବହାର ହେଇଛେ ବେଲେ ଇଏ ହେଲା ଆମର କାଣା, ତାର ପାର୍ଟ ଅଫ୍ ସ୍ପିଚ୍‌ଟା ଡିଟରମିନର। ମଚ୍ ହେଲା, ମଚ୍, ଦେନ୍ ମେନି, ମଚ୍, ମେନି ଆଉ ମୋଷ୍ଟ, ତିନିଟା ଦେଖ। Much water. Much ବୋଇଲେ ବି ବହୁତ ହେ, ମେନି ବୋଇଲେ ବି ବହୁତ ହେ, ହେଲା, ମୋଷ୍ଟ ବୋଇଲେ ବି ବହୁତ ହେ, ଲେକିନ୍ ପୁରା ଅଧିକ ହେ, ଅଧିକା। ମଚ୍ ୱାଟର ହେଲା, ମଚ୍ ରାଇସ୍, ମେନି ଷ୍ଟୁଡେଣ୍ଟସ୍, ତାରପରେ ମୋଷ୍ଟ ବଏଜ୍, ମୋଷ୍ଟ ପିପୁଲ୍। ତ ମଚ୍‌ଟା ତମର ଅନକାଉଣ୍ଟେବଲ୍ ନାଉନ୍ ଲାଗି ଆଏସି। ତ ୱାଟର, ରାଇସ୍ ଅନକାଉଣ୍ଟେବଲ୍ ହେ, ତ ଆସଲା। ଆଉ ମଚ୍‌ଟା ଇ ଜାଗାନ ତାର ପାର୍ଟ ଅଫ୍ ସ୍ପିଚ୍‌ଟା କାଣା? ଡିଟରମିନର ହେ। କାଣା? ଡିଟରମିନର। ମେନି କାଉଣ୍ଟେବଲ୍ ଲାଗି ଆଏସି, ମୋଷ୍ଟ ବି କାଉଣ୍ଟେବଲ୍ ଲାଗି ଆଏସି। ତ ଇନକା ଷ୍ଟୁଡେଣ୍ଟ କାଉଣ୍ଟେବଲ୍ ହେ, ବଏଜ୍ କାଉଣ୍ଟେବଲ୍ ହେ, ପିପୁଲ୍ ବି କାଉଣ୍ଟେବଲ୍ ହେ। ତ ଇମାନେ ଇନ ସବୁ କାଣା ଆନ୍? ଡିଟରମିନର ଆନ୍। କାଣା ଆନ୍? ଡିଟରମିନର ଆନ୍। ଦେଖ, ଇମାନେ ଫିର୍ କେତେବେଲେ ଆମର ଏଡଜେକ୍ଟିଭ୍ ବନବେ? କାରଣ ଇ ଯେନ୍ ୱାର୍ଡ଼ଟା ଅଛେ, କେନ୍ କେନ୍ଟା କହ ତ? Few, many, some, enough, much, more, most. ଇମାନେ କାଣାକେ ଶୋ କରସନ୍? ଇମାନେ କ୍ୱାଣ୍ଟିଟିକେ ଶୋ କରସନ୍। ଇମାନେ କାଣା ଦେଖାସନ୍? କ୍ୱାଣ୍ଟିଟି ଆଉ ନମ୍ବର, ଯେନ୍ଟା କି ଆମେ ଇମାନଙ୍କର ପ୍ରୟୋଗଟା ବି କେନ୍ ହିସାବେ ହେବା? ଡିଟରମିନର ହିସାବେ ହେବା, ଯେନ୍ଟା ଆମେ ଦେଖନା ଏବେ ଏକ୍ଜାମ୍ପଲ୍ରେ। ତ ଇମାନେ ଏଡଜେକ୍ଟିଭ୍ ହିସାବେ ବ୍ୟବହାର ହେବେ। ଇମାନେ ଏଡଜେକ୍ଟିଭ୍ ହିସାବେ ବ୍ୟବହାର ହେବେ, ଯେତେବେଲେ ଇମାନେ ଡେସ୍କ୍ରାଇବ୍ ନି ବି କରୁଥିବେ, କ୍ୱାଣ୍ଟିଟିକେ ବି ଶୋ କରୁଥିବେ, ବଟ୍ ଫିର୍ ବି ଆମେ ଇମାନକେ ଏଡଜେକ୍ଟିଭ୍ ବୋଲିକରି କହେମା। ବାକ୍ୟରେ ତାର୍ ପାର୍ଟ ଅଫ୍ ସ୍ପିଚ୍ଟା କାଣା ଏ ବୋଲେ ଆମେ ଏଡଜେକ୍ଟିଭ୍ ବୋଲିକରି କହେମା। ଇଟା ହେଲା ଆଡଭାନ୍ସ ପର୍ସନ୍ ଏଡଜେକ୍ଟିଭ୍ର, ଇ ୱାର୍ଡ଼ମାନଙ୍କୁ ନେଇକରି। ତ ଆମେ ଫିର୍ କେତେବେଲେ କହେମା ଏନ୍ତା? ତ ଯେତେବେଲେ ଇ ଯେନ୍ ୱାର୍ଡ଼ମାନେ ଆଫ୍ଟର they come after the linking verb, ଇମାନେ ଯେତେବେଲେ ଲିଙ୍କିଂ ଭାର୍ବର ପରେ ବ୍ୟବହାର ହେବେ, ଇ ଯେନ୍ little, many, much, most, enough, ହେଲା, ଯେତେବେଲେ ଲିଙ୍କିଂ ଭାର୍ବର ପରେ ଆସବେ, ସେତେବେଲେ ଆମେ ଇମାନକେ ଏଡଜେକ୍ଟିଭ୍ ବୋଲିକରି କହେମା। କାରଣ ଆମେ ନର୍ମାଲି ଦେଖମା, ଇ ସେଣ୍ଟେନ୍ସ କେବେ ପସିବୁଲ୍ ନାଇଁ ସେ, ବଟ୍ ହଁ, ଆମେ କହେମା, ମାନେ ଏନ୍ତା ବି ନାଇଁ କି ପୁରା ମାନେ ନି ହୁଏ, ହେବା ହିଁ ହେବା। କାରଣ ଆମେ ଯେତେବେଲେ କହେସୁଁ କି ବହୁତଟେ ପେନ୍, ଆମେ ଏନ୍ତା କହୁଛୁଁ କି ନି? ଆମେ କଥାଥି କାଣା କହୁଛୁଁ? ବହୁତଟେ ପେନ୍। କିନ୍ତୁ ସେ ଜାଗାନ ଆମେ କାଁ ବୋଲି ପାରମା? ପେନ୍ ବହୁତ। ଫିର୍ ଆମେ କହେମା ଚାଉଲ୍ ବହୁତ ଅଛି, ହେଲା, ବହୁତଟେ ଚାଉଲ୍ ବୋଲିକରି କହେମା। ତ ଫିର୍ କାଣା କହେମା ଆମେ? ଚାଉଲ୍ ବହୁତ। ତ ଆମେ ଲେହେଟେଇ ତ ପାରସୁଁ, ହେ କି ନି? ଆମେ ଲେହେଟେଇ ପାରସୁଁ। ଯେତେବେଲେ ଆମେ ଲେହେଟାସୁଁ କ୍ୱାଣ୍ଟିଟିକେ, ସେତେବେଲେ ଏଇଟା ଏଡଜେକ୍ଟିଭ୍ରେ କାଉଣ୍ଟ ଯାଏସି। ଯଦି କିଛି ଓଡ଼ିଆରେ ମୁଇଁ ଯଦି ଲେଖ୍ମି ବୋଲେ ଦେଖ, ବହୁତ ପାଣି, କାଣା ହେବା? Much water. ଅନେକ ଲୋକ, କାଣା ହେବା? ମେନି ପିପୁଲ୍। କିଛି ଫୁଲ, ଫ୍ୟୁ ଫ୍ଲାୱାର୍ସ। ହେଲା, ତାରପରେ କେତେକ ଫୁଲ, ସମ୍ ଫ୍ଲାୱାର୍ସ। କିଛି ଚିନି, ସମ୍ ସୁଗର। ଯଦି ଇ କିଛି କଥାକେ ମୁଇଁ ଯଦି ଲେହେଟାମି ବୋଲେ ମୁଇଁ କାଣା କହେମି? ବହୁତ ପାଣି ବୋଲେ କାଣା କହେମି ମୁଇଁ? ପାଣି ବହୁତ। କାଣା କହେମି ମୁଇଁ? ପାଣି ବହୁତ। ଦେଖ, ପାଣି ବହୁତ। ଆମେ ଏନ୍ତା କହିପାରୁଛୁଁ। ଲୋକ ଅନେକ, ଆମେ ଏନ୍ତା କହିପାରମା କି ନି? ଲୋକ ଅନେକ ବୋଲିକରି। ତାରପରେ ଫୁଲ କିଛି, ଏଟା ବି କହିପାରମା। କେତେକ ଫୁଲ, ଫୁଲ କେତେକ। ତାରପରେ କିଛି ଚିନିକେ ଚିନି କିଛି। ଆମେ ଏନ୍ତା ଲେହେଟେଇ ପାରୁଛୁଁ। ତ ଯେତେବେଲେ ଆମେ ଇଂରାଜୀରେ ଦେଖ, ଇଟା ଯେନ୍ତା ଅଛେ ପହେଲା, ଇଟା ଡିଟରମିନର ଏ। ଇଟାକେ ଯେତେବେଲେ ଆମେ ଲେହେଟାମା, ସେତେବେଲେ ଇତାର ପାର୍ଟ ଅଫ୍ ସ୍ପିଚ୍ଟା ଡିଟରମିନର ନି ହେଇକରି ବନବା କାଣା? ଏଡଜେକ୍ଟିଭ୍। କାଣା ବନବା? ଏଡଜେକ୍ଟିଭ୍। ଯେନ୍ତା ଏବେ ଇଟାକେ ମୁଇଁ ଯଦି ଲେହେଟାମି ବୋଲେ କାଣା ବନବା? The Water is much. The people are many. The flowers are few. The flowers are some. The sugar is some. ତ ଇ ଜାଗାନ ତମେ ଦେଖ ଯେ ଇ ମଚ୍ଟା, ମେନିଟା, ଫ୍ୟୁଟା, ସୋମ୍ଟା, ଇଟା କେନ୍ ପ୍ରକାରେ ୟୁଜ୍ ହେଇଛେ? ଇଟା ହେଇଛେ ଆମର୍ ପ୍ରେଡିକେଟିଭ୍ ୟୁଜ୍। ପ୍ରେଡିକେଟିଭ୍ ବୋଇଲେ ବହୁତ ବଡ଼କା ନାଁ ନେସି, ତାର୍ ପଛାଡ଼େ ଯଦି, ସବଜେକ୍ଟ ପଛାଡ଼େ ଯଦି ଇ ଶବ୍ଦଟା ବ୍ୟବହାର ହେଲା ବୋଇଲେ ତାହାକେ ଆମେ ପ୍ରେଡିକେଟିଭ୍ ୟୁଜ୍ ବୋଲିକରି କହେସୁଁ। ତ ଇ ଯେନ୍ ଶବ୍ଦଟା ଏବେ କାଣା ବନିଯିବା? ଇଏ ବନିଯିବା ଏଡଜେକ୍ଟିଭ୍। କାଣା ବନବା? ଏଡଜେକ୍ଟିଭ୍ ବନବା। ଆଉ ଇ ଏଡଜେକ୍ଟିଭ୍ଟା କେନ୍ତା ପ୍ରକାର ୟୁଜ୍ ହେସେ? ଇଟା ପ୍ରେଡିକେଟିଭ୍ ୟୁଜ୍। କାହାର? ଇ ସବୁ ଶବ୍ଦର। ତ ଇଟା କେନ୍ ପ୍ରକାର ଏଡଜେକ୍ଟିଭ୍ ବନ? ଇଟା ପ୍ରେଡିକେଟିଭ୍ ୟୁଜେସ୍ ଏଡଜେକ୍ଟିଭ୍। ଆଉ ଆମେ ଫିର୍ କେନ୍ତା କରି ଜାନମା ଯେ ଇଟା ଆମର୍ ଏଡଜେକ୍ଟିଭ୍ ଏ ବୋଲିକରି? ତ ଯେତେବେଲେ ଗୁଟେ କ୍ୱାଣ୍ଟିଟିକେ ଶୋ କଲା ବାଲା କେନ୍ସି ବି ଶବ୍ଦ, କ୍ୱାଣ୍ଟିଟିକେ ଶୋ କଲା ବାଲା କେନ୍ସି ବି ୱାର୍ଡସ୍ ଯଦି ଆଫ୍ଟର ଲିଙ୍କିଂ ଭାର୍ବ ଆସୁଛନ୍, then we can say it is an adjective. ତ ଇ ଯେନ୍ ଏବେ ତୁମେ ମାର୍କ କର ଯେ ଇ ଜାଗାନ ତୁମେ ଦେଖ ଯେ ଆମର୍ ଯେନ୍ ଇଜ୍ଟା ଅଛି, ଆର୍ଟା ଅଛି, ହେଲା, ଇଟା ମାନେ କାଣା ଶୋ କରୁଛନ୍ ଇ ଜାଗାନ? ଇମାନେ ଆକ୍ସନ୍କେ ଦେଖଉଛନ୍ କେଁ? କାରଣ ଭାର୍ବ ବୋଇଲେ ଆମେ ଆକ୍ସନ୍ ଭାର୍ବ ବୋଲି ଜାନିଛୁଁ, ଆକ୍ସନ୍ ୱାର୍ଡ ବୋଲି ଜାନିଛୁଁ। ତ ଇ ଯେନ୍ ଆକ୍ସନ୍ ୱାର୍ଡଟା ଯେନ୍ତା "Ram is playing", ତ ଏନେ ଖେଲବାରଟାକେ ଦେଖା ହଉଛି, ହେଲା। "Akash is singing", ସେନ ସିଙ୍ଗିଂକେ ଦେଖାଯାଉଛି। କିନ୍ତୁ "He is a doctor", ହେ ଜାଗାନ ଡକ୍ଟର ହେବାରଟା ଆକ୍ସନ୍କେ ଥୋଡ଼ି ଦେଖଉଛେ କାଏ, ସେ ଜାଗାନ କାଣାକେ ଦେଖଉଛେ? ସେନ ତାର୍ ଷ୍ଟେଟ୍କେ ଦେଖଉଛେ। କାରଣ ଏମିନ୍କେ ଅଦର ୱାର୍ଡରେ ଯଦି ଆମେ କହେମା ବେଲେ ଏମିନ୍କେ ଷ୍ଟେଟିଭ୍ ଭାର୍ବ ବି କୁହାଯାଏସି, କାରଣ ଇ ଷ୍ଟେଟ୍କେ ବତାସି। ତ ଇ ମାନେ ହେଲେ ଆମର୍ କାଣା? ଲିଙ୍କିଂ ଭାର୍ବ। ତ ଇ ଯେନ୍ ଲିଙ୍କିଂ ଭାର୍ବଟା କାଣା କାଣା ଅନ୍? Is, am, are, was, were. ଇମାନେ ଯେତେବେଲେ ଆକ୍ସନ୍କେ ନି ଦେଖେଇ କରି, ଇମାନେ କାହାକେ ଦେଖାବେ? ଇମାନେ ଯେତେବେଲେ ଆମର୍ ଲିଙ୍କ୍ କରବେ କାହାର ସାଙ୍ଗେ? କିଛି ବି ଏନ୍ତା ୱାର୍ଡକେ ସବଜେକ୍ଟ ସାଙ୍ଗେ। ଇ ଇଜ୍ଟା କାହାର ସାଙ୍ଗେ ଲିଙ୍କ୍ କରୁଛେ? ଏଟା ସବଜେକ୍ଟ ଏ। ପିପୁଲ୍ ଆମର କାଣା? ସବଜେକ୍ଟ ଏ। ଫ୍ଲାୱାର କାଣା? ସବଜେକ୍ଟ ଏ। କାହାର ସାଙ୍ଗେ ଲିଙ୍କ୍ କରୁଛେ? ଇତାର ସାଙ୍ଗେ। ତ ଇ କାଣା ଡିଟେଲ୍ସ ଦଉଛେ? ଇତାର ପରିମାଣକେ ଦେଖଉଛେ। କିନ୍ତୁ ପରିମାଣକେ ଦେଖଉଛେ, ପରିମାଣକେ ଦେଖାବାର ସାଙ୍ଗେ ସାଙ୍ଗେ ସେ ଆମକେ ତ ଏକ୍ସଟ୍ରା ଡିଟେଲ୍ସ ବି ତ ଦଉଛେ, ଏକ୍ସଟ୍ରା ଇନଫରମେସନ୍ ବି ତ ଦଉଛେ। ତ ଯଦି ଏନ୍ତା କେନ୍ ଶବ୍ଦ ଯେନ୍ଟା କି ଲିଙ୍କିଂ ଭାର୍ବ ପରେ ସବଜେକ୍ଟ ବାବଦରେ କିଛି କହୁଥିବା, ସବଜେକ୍ଟ ବାବଦରେ କିଛି ଇନଫରମେସନ୍ ଦଉଥିବା, ବୋଇଲେ ସେହି ସବୁ ଶବ୍ଦକେ ଆମେ ଏଡଜେକ୍ଟିଭ୍ ବୋଲିକରି କହେମା। ତ ଇଟା କେତେଟା ଆଡଭାନ୍ସ ଯେନ୍ ଆମର୍ ୱାର୍ଡ ଅଛେ, ଯେନ୍ଟା କି many, few, some, enough, much, more, most, ଇମାନଙ୍କୁ ଆମେ, ଇମାନେ ଅନ୍ ତ ଡିଟରମିନର, ହେଲା, ଇମାନେ କାଣା ଅନ୍? ଡିଟରମିନର ଆନ୍। କିନ୍ତୁ ଇମାନେ ବାକ୍ୟରେ ଏତେବେଲେ ବ୍ୟବହାର ହେବେ, ଯଦି ଲିଙ୍କିଂ ଭାର୍ବର ପରେ ଯଦି ଇମାନେ ବ୍ୟବହାର ହେବେ, ବୋଇଲେ ଇମାନଙ୍କୁ ଆମେ ଆଡଜେକ୍ଟିଭ୍ କହେମା। ଯେତେବେଲେ ଆମେ ଇମାନଙ୍କୁ ୟୁଜ୍ କର୍ମା ପ୍ରେଡିକେଟିଭ୍ ୟୁଜ୍ ହିସାବେ, ତ ସେମାନଙ୍କୁ ଆମେ କାଣା କହେମା? ଆଡଜେକ୍ଟିଭ୍ ବୋଲିକରି କହେମା। ହେଲା। ତ ଦେଖ, କିନ୍ତୁ ମନେ ରଖବାର୍ ପଡ଼ବା ଯେ ଇଏ ସବୁବେଲେ ଲିଙ୍କିଂ ଭାର୍ବ ପରେ ଆସବାର୍ କଥା। ହେଲା, ଇଜ୍, ଆର୍, ହେଲା, ଯେନ୍ତା "The bus was strong." ଏନ୍ତା କହୁଛୁଁ ଯେ ବସ୍ଟା କେନ୍ତା ଥିଲା? ଷ୍ଟ୍ରଙ୍ଗ ଥିଲା। କେବେ ଥିଲା? ଆଗରୁ ଥିଲା। "The bus was strong." The bus was heavy. ଇଟା ତ ଆମେ ଜାନୁଛୁଁ। ସିମିଲାରଲି, ଷ୍ଟ୍ରଙ୍ଗ, ହେଭି, ଇଟା ତ ଡାଇରେକ୍ଟ ଏଡଜେକ୍ଟିଭ୍ ଏ, ହେଲା। କିନ୍ତୁ the buses are few, ଯଦି ମୁଇଁ ଏନ୍ତା କହେମି, କାଣା କହେନି? The buses are few. ତ ଯେନ୍ ବସ୍ ମାନେ କମ୍ ଅଛନ୍, ବେଲେ ସଫିସିଏଣ୍ଟ ନାଇଁନ, ତ buses are few. ତ ଇ ଯେନ୍ ଆର୍ଟା କାଣା? ଆମର ଲିଙ୍କିଂ ଭାର୍ବ ଏ। ଲିଙ୍କିଂ ଭାର୍ବ ପରେ ଫ୍ୟୁ ଆସଲା, ତ ଇ ଫ୍ୟୁଟା ଆମର ହେଇଯିବା ଇନ ଏଡଜେକ୍ଟିଭ୍। ସିମିଲାରଲି ଯେନ୍ତା ଷ୍ଟ୍ରଙ୍ଗ ହେବା, ଯେନ୍ତା ହେଭି ହେବା, ହେଲା, ତ ଇଟା ବି ଆମର ହେଇଯିବା କାଣା? ଏଡଜେକ୍ଟିଭ୍। କ୍ଲିୟର? ତ ଦେଖ, ଫ୍ୟୁ, ମେନି, ସମ୍, ଏଥିଟା ଜାନଲ, ମଚ୍ର ବି ଜାନଲ, ଦେନ୍ ଇନଫ୍, ମୋର୍ ଆଉ ମୋଷ୍ଟ। ଦେଖ, ଇନଫ୍। I need enough food. ଦେଖ, I need enough food. ଇ ଜାଗାନ ତମେ ଦେଖ ଯେ ଇ ଯେନ୍ ଫୁଡ୍ଟା ଅଛେ, ଇତାର ଆଘନୁ ଇନଫ୍ ଆସିଛେ, ତ ଇଟା ହେଇଯିବା ତମର କାଣା? ଡିଟରମିନର। ତାରପରେ the food is enough. ଇଏ ଲିଙ୍କିଂ ଭାର୍ବ ପରେ ଇନଫ୍ ଆସଲା, ତ ଇଟା ହେଇଯିବା ତମର ଏଡଜେକ୍ଟିଭ୍। ହେଲା। Enough is required. ହେଲା, enough is required. ତ ଇନଫ୍ଟା ଏକଲା ଆସଲା, ଇ କେନ୍ସି ନାଉନ୍ କି ମାନେ ଅଲଗା କାହାର ସାହାଯ୍ୟରେ ନି ଆସି, ଆଉ ସବଜେକ୍ଟ ଜାଗାରେ ବ୍ୟବହାର ହେଲା ବୋଲି ଇଟା ହେଇଯିବା ତମର କାଣା? ପ୍ରୋନାଉନ୍। ହେଲା। ତ ସବୁ ଶବ୍ଦ ଆମେ ତ ଜାନିଛୁଁ, ମୁଇଁ ତ ପ୍ରୋନାଉନ୍ କ୍ଲାସ୍ରେ ଅଲରେଡ଼ି ମାନେ ପଢ଼େଇଛେଁ ଏ ସବୁ ଜିନିଷ୍ କି little, many, much, more, enough, several, few, little, ଇ ସବୁ ପ୍ରୋନାଉନ୍ ବନି ପାରବେ, ଦେନ୍ ଡିଟରମିନର୍ ବି ବନି ପାରବେ। ସେନ ମୁଇଁ ଦୁଇଟା ଭିତରେ ଡିଫରେନ୍ସ କ୍ରିଏଟ୍ କରିଥିନି, ପ୍ରୋନାଉନ୍ ଆଉ ଡିଟରମିନର୍। କିନ୍ତୁ ଇ ଜାଗାରେ ଆମେ ଡିଟରମିନର୍ ଆଉ ଆଡଜେକ୍ଟିଭ୍ ଭିତରେ ଦେଖୁଛୁଁ, କିନ୍ତୁ ତାର୍ ବାକ୍ୟର ଯେନ୍ ବ୍ୟବହାର, ତାର୍ ଜାଗା ସ୍ଥାନଟା ସବୁ ଅଲଗା ଅଲଗା ରହିଛି, ଅଲଗା ଅଲଗା ହିସାବେ ବ୍ୟବହାର ହଉଛି। ତ ସେତେବେଲେ ଆମେ ତାର୍ ପାର୍ଟ ଅଫ୍ ସ୍ପିଚ୍କେ ଆମେ ଚେଞ୍ଜ କର୍ମା। ହେଲା, ଗୋଟେ ଡିଟରମିନର୍ ବନଲା, ଗୋଟେ ଆଡଜେକ୍ଟିଭ୍ ବନଲା, ଦେନ୍ ଗୋଟେ ପ୍ରୋନାଉନ୍ ବନଲା। ହେଲା, ତାରପରେ ମୋର୍। ଦେଖ, ମୋର୍, ମୋର୍ର ଅର୍ଥ କାଣା? କିଛି। ହେଲା, ମୋର୍ ବୋଇଲେ ଅନେକ, କିଛି, ସରି, ଅନେକ ବା ବହୁତ, ଅଧିକା, ତମେ ଜାଣା ବି କହିପାର, ଏଇଟା କ୍ୱାଣ୍ଟିଟିକେ ଶୋ କରସି। ତ ଯେତେବେଲେ ଆମେ କହେମା "More boys are coming", ଆମେ କହୁଛୁ କାଣା? "More boys are coming." ତ ଏଇ ଯେନ୍ "More boys are coming" ବୋଲି ଯେନ୍ କହୁଛୁଁ, ବଏଜ୍ଟା କାଣା? ନାଉନ୍ ଏ। ନାଉନ୍ର ଆଗନୁ ମୋର୍ ଆସଲା, ମୋର୍ଟା ହେଇଗଲା ତମର ଡିଟରମିନର୍। ସେନ୍ତା କହେମା, "The boys are more." ଆମେ ଲେହେଟେଇ ଦେନା, ଆମେ ତ ଲେହେଟେଇ ତ ପାର୍ମା ନା, ପିଲାମାନେ ଅନେକ ଅଛନ୍, ତ ଅନେକ ପିଲା, ପହେଲା କହେମା ଅନେକ ପିଲା ଅଛନ୍, ପିଲାମାନେ ଅନେକ, ଏନ୍ତା କହେନା। ତ ଏଇ ଯେନ୍ ଇ ଅନେକକେ ଯେନ୍ ବ୍ୟବହାର କନା, କି ଅଧିକା ଯେନ୍ ବ୍ୟବହାର କନା, କି ବହୁତକେ ଯେନ୍ ବ୍ୟବହାର କନା, ଇ ମୋର୍ଟା ଇ ଜାଗାନ ଲିଙ୍କିଂ ଭାର୍ବ ପରେ ଆସିଛେ, ତ ଇଟା ହେଇଯିବା ଆମର କାଣା? ଆଡଜେକ୍ଟିଭ୍। ଦେଖ, ଗ୍ରାମାଟିକାଲି ପସିବୁଲ୍ ଏ। ଆମେ ଯେହେତୁ ଆମେ ନିକେ କଥା ଲାଗ୍ଲା ବେଲେ ବି ଆମର୍ ଭାଷାରେ ଆମେ କହେସୁଁ କି ନି? ଛୁଆମାନେ ଅନେକ, ପିଲାମାନେ ଅନେକ, ଖାନା ଅଧିକ, ଏନ୍ତା ଆମେ କହେସୁଁ କି ନି? ଅଧିକ ଖାନା ବୋଲମା ବେଲେ ଅଧିକଟା ତୁମର୍ ଡିଟରମିନର୍ ହେଇଯିବା। ଖାନା, ଅଧିକ ଖାନା ବୋଇଲେ ଡିଟରମିନର୍ ହେଇଯିବା। ଖାନା ଅଧିକ ବୋଲିକରି ଯଦି କହେମା ବୋଇଲେ ସେ ଅଧିକଟା ସେନ ଆଡଜେକ୍ଟିଭ୍ ହେଇଯିବା। କ୍ଲିୟର୍? ତ ସେନ୍ତା ଇଂରାଜୀ ଭାଷାରେ ବି ସେମ୍ ଜିନିଷ୍ ଅଛି। ଦେନ୍ ମୋଷ୍ଟର କଥା ଦେଖ, ଇଟା ପ୍ରୋନାଉନ୍ ବାବଦରେ ମତେ କାଣା ବତାବାର୍ ଲାଗ୍ବା କେଁ? କାରଣ ତୁମେ ଜାନିଛ। ଦେଖ, ଇନ ଇଟା ବି ଯେନ୍ତା I need more, କି ମୁଇଁ ଅଧିକା ଚାହୁଁଛେଁ। ଇଟା ଇ ଜାଗାନ ତମର I need more ବୋଇଲେ ଇ ମୋର୍ଟା ତମର ପ୍ରୋନାଉନ୍ ହେଇଯିବା। କ୍ଲିୟର? ତାରପରେ ଦେଖ, ମୋଷ୍ଟ। ମୋଷ୍ଟ ବି ସେନ୍ତା ଏ, ମୋଷ୍ଟ ବୋଇଲେ ବି ଅଧିକା ଏ, ଇତାର ସାଙ୍ଗେ ପୁରା ସିମିଲାର କନସେପ୍ଟ। Most boys don't, ଦେଖ, most boys don't come। ହେଲା, ବହୁତଟି ପିଲା ନାଇଁ ଆସନ୍। Most boys don't come। କିନ୍ତୁ the boys are most, most are not coming। ତ ଇ ଜାଗା ନା ଦେଖ, ଇଟା ତମର ପ୍ରୋନାଉନ୍ ଏ। କେନ୍ଟା? ଇ ମୋଷ୍ଟ। ଇ ମୋଷ୍ଟଟା ତମର ଆଡଜେକ୍ଟିଭ୍ ଏ, କାରଣ ଇଏ ଲିଙ୍କିଂ ଭାର୍ବ ପରେ ବ୍ୟବହାର ହେଲା, ଆଉ ଇଏ ନାଉନ୍ର ଆଗନୁ ବ୍ୟବହାର ହେଲା, ଆଉ ଇ ଜାଗାନ ମଡିଫାଏ କଲା ବେଲେ ଇଟା ହେଇଯିବା ତମର କାଣା? ଡିଟରମିନର। କାଣା ହେଲା? ଡିଟରମିନର। ତ ଆମେ ଏବେ ଦେଖନା କାଣା ଯେ ଇ ଯେନ୍ ଶବ୍ଦ ଅଛେ, ଇମାନେ ତାକର ବ୍ୟବହାରଟା କେତେବେଲେ ଡିଟରମିନର ହିସାବେ ବି ହେବା, କେତେବେଲେ ପ୍ରୋନାଉନ୍ ହିସାବେ ବି ହେବା, ଆଉ କେତେବେଲେ ଆଡଜେକ୍ଟିଭ୍ ହିସାବେ ବି ହେଇପାରବା। ଇଥରଟା, ସବୁଥିରଟା। ଏବେ ଚାଲ କେତେଟା ଏନ୍ତା ଇ ଭିତରୁଲେ କେତେଟା ଶବ୍ଦ ଅଛେ, ହେଲା, ଲିଟିଲ୍, ମେନି, ମଚ୍ ଆଉ ଫ୍ୟୁ। ଇଏ ତୁମର ଡିଟରମିନର ବନସି, ଆଡଜେକ୍ଟିଭ୍ ବନସି, ଇଟା ତ ମୁଇଁ ବୁଝାନି। ଯଦି ଇଏ ଆଡଜେକ୍ଟିଭ୍ ବନଲା, ଯଦି ଇଏ ଆଡଜେକ୍ଟିଭ୍ ବନଲା, ତ କାଣା ତାର ଡିଗ୍ରୀ ସମ୍ଭବ ହେ କେଁ? ଟିକେ ଭାବବାର ବିଷୟ ଅଛେ ଯେ ତାର ଡିଗ୍ରୀ ସମ୍ଭବ ଏ କେଁ? କାରଣ ଆମେ ଲିଟିଲ୍, ମେନି, ମଚ୍, ଫ୍ୟୁକେ ତ ଆମେ କହିଦେଉଛୁଁ ଯେ ଆଡଜେକ୍ଟିଭ୍ ଏ ବୋଲିକରି। ତ ଏମାନେ ଫିର୍ କେନ୍ କ୍ୟାଟାଗୋରୀର ଆଡଜେକ୍ଟିଭ୍ ହେବେ? କାଣା ଏମାନେ ଗ୍ରେଡେବଲ୍ ଆଡଜେକ୍ଟିଭ୍ ହେଇପାରବେ, ଯେନ୍ ଜାଗାରେ ଆମେ ତାକେ ଡିଗ୍ରୀ ଚେଞ୍ଜ କରିପାରମା, କି ଇମାନେ ନନ୍ ଗ୍ରେଡେବଲ୍ ଅନ୍, ଯେନ୍ ଜାଗାନେ ଆମେ ଡିଗ୍ରୀ ହିଁ ଚେଞ୍ଜ କରି ନି ପାରୁ? ଆମର ମନ ଭିତରେ ଡାଉଟ୍ ଉଠବା ନି, ଆମକେ ଜାନବାର ଅଛେ। ତ ୟେସ୍, ଇମାନେ କାଣା ଅନ୍? ଗ୍ରେଡେବଲ୍ ଆଡଜେକ୍ଟିଭ୍। ତ ଇ ଚାରିଟା କାଣା ଅନ୍? ଇମାନେ ଡିଟରମିନର ତ ଅନ୍ ପହେଲା। ଇମାନେ, ଇ କାଣା ଏ? ସବୁ ଡିଟରମିନର ଏ। ତ ଡିଟରମିନରକେ ଏବେ ଆଡଜେକ୍ଟିଭରେ ଆମେ ୟୁଜ୍ କରନା, ଜଷ୍ଟ ଦେଖନା। ଯଦି ଆମେ ଆଡଜେକ୍ଟିଭରେ ୟୁଜ୍ କରନା ବେଲେ କାଣା ଆମେ ତାର ଡିଗ୍ରୀ ଚେଞ୍ଜ କରିପାରମା? କାରଣ ଯଦି ଆମେ ଡିଗ୍ରୀ ଚେଞ୍ଜ କରମା ବେଲେ ସେ ଆଡଜେକ୍ଟିଭକେ ଆମେ ଗ୍ରେଡେବଲ୍ ଆଡଜେକ୍ଟିଭ କହେମା। ଯଦି ଆମେ ଡିଗ୍ରୀ ବନେଇ ନି ପାରୁଁ ବେଲେ ତାକେ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ କହେମା। ତ ହଁ, ଇଟା ହେଲା ଆମର କାଣା? ଗ୍ରେଡେବଲ୍ ଆଡଜେକ୍ଟିଭ। କେନ୍ ଆଡଜେକ୍ଟିଭ? ଗ୍ରେଡେବଲ୍ ଆଡଜେକ୍ଟିଭ। ଯେନ୍ ଜାଗାନ ଆମେ ତାର ଡିଗ୍ରୀ ଚେଞ୍ଜ କରିପାରମା। ତ ଇଟା ହେଲା ତାର କାଣା? Positive degree. ମୁଇଁ ଆଗରୁ ବତେଇଛେଁ ଯେ କେନ୍ସି ବି ଯେନ୍ ଆମର୍ ଆଡଜେକ୍ଟିଭ ଅଛେ, ପହଲା ଯେନ୍ ଆଡଜେକ୍ଟିଭ ବାବଦରେ ଆମେ ଜାନମା, ସେଟା ପଜିଟିଭ୍ ଡିଗ୍ରୀରେ ଅଛେ। ଦେନ୍ କମ୍ପାରେଟିଭ୍ ଡିଗ୍ରୀ, ଦେନ୍ ସୁପରଲେଟିଭ୍ ଡିଗ୍ରୀ। ତ ଏବେ ଆମେ ଦେଖମା ଲିଟିଲ୍। ଲିଟିଲ୍ର ତାର କମ୍ପାରେଟିଭ୍ ଡିଗ୍ରୀ ଲେସ୍, ଆଉ ସୁପରଲେଟିଭ୍ ଡିଗ୍ରୀଟା ଲିଷ୍ଟ। ଯେନ୍ ଜାଗାନ ତାର ଓଡ଼ିଆ ହେଇଯିବା, ଲିଟିଲ୍ ବେଲେ କାଣା? କମ୍, ଟିକେ ମେତା। ଲେସ୍ ବେଲେ ଆହୁରି କମ୍, ଆଉ ଲିଷ୍ଟ ବେଲେ ଏକଦମ୍ ପୁରା କମ୍। ଆମେ ବାକ୍ୟ ବନାମା, ଏକ୍ଜାମ୍ପଲ୍ ସାଙ୍ଗେ ବୁଝମା। ମେନି, ମେନିର ବି ଦେଖ, ମୋର୍। ମେନି ବେଲେ ଟିକେ ଅଧିକା, ବହୁତ, ତାନୁ ଟିକେ ଜହ ଅଧିକା ବେଲେ ମୋର୍ କହେମା। ଦୁଇଟା ଭିତରେ ଯଦି କମ୍ପାରିଜନ୍ କର୍ମା, ଦୁଇଟା ଭିତରୁ ଯଦି ଜଣେ ଜହ ଅଛେ ବେଲେ ତାହାକେ ମୋର୍ ବୋଲି କହେମା। ସବୁନୁ ଯେ ଜହ ଅତକା ଅଛେ ବେଲେ ଆମେ କାଣା କହେମା? ମୋଷ୍ଟ କହେମା। କିନ୍ତୁ ମନେ ରଖବାର୍ ପଡ଼ବା ଯେ ମେନିଟା ତମର କାଉଣ୍ଟେବୁଲ୍ ନାଉନ୍ ଲାଗି ଆଏସି। ସେନ୍ତା ମଚ୍, ମଚ୍ଟା କାହାର ଲାଗି ଆଏସି? ଅନକାଉଣ୍ଟେବୁଲ୍ ନାଉନ୍ ଲାଗି ଆଏସି। ତ ମଚ୍ର ବି ତାର କମ୍ପାରେଟିଭ୍ ଡିଗ୍ରୀଟା ମୋର୍ ହେବା, ଆଉ ସୁପରଲେଟିଭ୍ଟା ମୋଷ୍ଟ ହେବା। କିନ୍ତୁ ଷ୍ଟେଟ୍ ଅଫ୍ the mind ଆମେ କାଣା ରଖମା ଯେ ଇଟା ଅନକାଉଣ୍ଟେବୁଲ୍ ନାଉନ୍ ଲାଗି ବ୍ୟବହାର ହେସି। ଫ୍ୟୁ, ଫ୍ୟୁଟା କାଉଣ୍ଟେବୁଲ୍ ନାଉନ୍ ଲାଗି ଲାଗ୍ସି, ହେଲା, କାଉଣ୍ଟେବୁଲ୍ ନାଉନ୍ ଲାଗି ଲାଗ୍ସି। ଯେନ୍ ଜାଗାନ ତାର କମ୍ପାରେଟିଭ୍ଟା ଆମେ କାଣା ବନାସୁଁ? ଫ୍ୟୁଅର୍, ହେଲା, ଆଉ ଫ୍ୟୁଏଷ୍ଟ। ସିଲେବଲ୍କେ ଯଦି ଭଲ୍ କରି ବୁଝିଥିବ ବେଲେ ଫ୍ୟୁ ବେଲେ ଆମର୍ ଥୁତନାଟା ଥରେ ଖୁଲୁଛି, ଇ ସାଉଣ୍ଡକେ ଆମେ ଥରେ ବାହାର କରୁଛୁଁ। ଫ୍ୟୁ ବେଲେ ୱାନ୍ ସିଲେବଲ୍। ସବୁ ୱାନ୍ ସିଲେବଲ୍ ୱାର୍ଡ଼ ମାନେ ER ଆଉ EST ନେଇକରି ଆମେ ଡିଗ୍ରୀ ଚେଞ୍ଜ କରସୁଁ। ସେଟା ଅଲରେଡ଼ି ମୁଇଁ କ୍ଲାସ୍ରେ ବତେଇ ସାରିଛେଁ। ଯେନ୍ମାନେ ରେଗୁଲାର ଦେଖୁଛ, ସେମାନେ ପୁରା ପରଫେକ୍ଟଲି ଜାନିପାରବ। କୋଲଗେଟ୍ ସରିଗଲା ନା, କେନ୍ତା କରି ବ୍ରସ୍ କରମି? ତ ଏବେ ସେଣ୍ଟେନ୍ସ ଦେଖ, ସେଣ୍ଟେନ୍ସ ଦେଖ ୱାନ୍ ବାଇ ୱାନ୍। Little, little water. ଦେଖ, ଇଟା ଗୁଟେ କମ୍, ମାନେ, ପାଏନ୍ ଅଛେ। ଏ ଜାଗାନ ବି କମ୍ ପାଏନ୍ ଅଛେ, ବି ଜାଗାନ ବି କମ୍ ପାଏନ୍ ଅଛେ। ଦୁଇଟା ବ୍ୟକ୍ତି ଅନ୍, ଏ ଆଉ ବି। ଇତାନ କମ୍ ପାଏନ୍ ଅଛେ, ଇତାନ ବି କମ୍ ପାଏନ୍ ଅଛେ, ହେଲା। ତ ଆମେ ଯଦି ଦୁହିଟାକେ ଦେଖମା ବେଲେ ଇତାନୁ ଜହ କମ୍ ଅଛେ। ଇତାନ ଯଦି 30 ଅଛେ ବେଲେ ଇତାନ 20 ଅଛେ। ତ ଆମେ କାଣା କହେମା? A has little water. ତ ଏ ର ପାଖେ କେତେ ଅଛେ? କମ୍ ପାଏନ୍ ଅଛେ। B has less water than A. ଅର୍ଥାତ୍ ବି ନ କମ୍ ଅଛେ, ତ କାଣା ଲେଖ୍ନି ମୁଇଁ? A has less water. ଇ ଜାଗାନ ତମେ ଦେଖ ଯେ ମୁଇଁ ଲିଟିଲ୍ ଜାଗାନ କାଣା ଆନ୍ନି? ଲେସ୍ ଆନ୍ନି, କାରଣ ମୁଇଁ ଏ ଆଉ ବି ଭିତରେ କମ୍ପାରିଜନ୍ କରୁଛେଁ। ତ ମୁଇଁ କାଣା କହେନି? B has less water than A. ଦେନ୍ ଆମେ ଲଗାସୁଁ କମ୍ପାରେଟିଭ୍ କର୍ ଲାଗି। ଯଦି ସି ବି ଅଛି ଓ ସି ପାଖେ ପୁରା 10 ପରିମାଣରେ, 10 ଲିଟର ହଉ ବେଲେ କମ୍ ପାଏନ୍ ଅଛି। ତ ଇ ଜାଗାନ ଦେଖବ ବେଲେ ଏ, ବି, ସି, ସବକୁରୁ ସିଟା କମ୍ ପାଏନ୍ ରଖିଛେ। ତ ଆମେ କାଣା କହେମା? C has least water. କାଣା କହେନା? C has least water among all. All ବେଲେ ଇ ଏ, ବି, ସି, ଇ ତିନିଟା ଭିତରୁଲେ ସବକୁରୁ କମ୍ କାହାରନୁ? ସି ନ ଅଛି। ତ ଲିଟିଲ୍ ଲାଗଲା, ଲେସ୍ ଲାଗଲା ଆଉ ଲିଷ୍ଟ ଲାଗଲା। ପହେଲା ତମର ପଜିଟିଭ୍ ଡିଗ୍ରୀ, ଦେନ୍ ଏ ଆଉ ବି କେ କମ୍ପାରିଜନ୍ କରାହେଲା, ଲେସ୍ ବ୍ୟବହାର କରନି, ଯେନ୍ଟା କମ୍ପାରେଟିଭ୍ ଡିଗ୍ରୀ, ଆଉ ସବୁନୁ ମତେ ସବକୁରୁ ପୁରା କମ୍ ଦେଖାବାର ଅଛି, ଯେନ୍ ଜାଗାରେ ମୁଇଁ ସୁପରଲେଟିଭ୍ ଡିଗ୍ରୀ ୟୁଜ୍ କରନି, C has least water among all. ତ ଇ ଲିଷ୍ଟଟା ହେଲା ଆମର କମ୍ପାରେଟିଭ୍ ଡିଗ୍ରୀ। କ୍ଲିୟର? ତାରପରେ ଦେଖ, ତାରପରେ ଦେଖ, ମେନି, ମୋର୍, ମୋଷ୍ଟ। Ram has many books. ଆମେ କାଣା କହେନା? ରାମ ପାଖରେ ବହୁତ ବୁକ୍ ଅଛି। Ram has many books. Shyam has many books. Shyam ପାଖେ ବି ବହୁତ ସାରା ବୁକ୍ ଅଛି। କିନ୍ତୁ ଇତାନ୍ନ ଯଦି 50 ଖଣ ଅଛି ବେଲେ ଇତାନ୍ନ 30 ଖଣ ଅଛି। ସରି, ଇଟାକେ ଟିକେ ରିଭର୍ସ କରିଦଉଁ। ତ ଇତାନ୍ନ 50ଟା ଯଦି ବହି ଅଛି, ତ ଇତାନ୍ନ 80ଟା ବହି ଅଛି। ତ ରାମ ପାଖେ 50ଟା ବହି, ଶ୍ୟାମ ପାଖେ 80ଟା ବହି। ତ ଇ ଜାଗାନ ଆମେ ଯଦି କମ୍ପାରିଜନ୍ କର୍ମା ଯେ କାହାରନ ଅଧିକା ଅଛି, ତ ଫିର୍ କାଣା କହେମା? ଶ୍ୟାମ ହ୍ୟାଜ୍, ମେନିରଟା କାଣା ହେବା କମ୍ପାରେଟିଭ୍ ଲାଗି? ମୋର୍। More books than Ram. ଅର୍ଥାତ୍ ରାମରୁ ଅଧିକା ଶ୍ୟାମ ପାଖେ ବୁକ୍ ଅଛି। ତ ଇ ଜାଗାନ ତମେ ଦେଖ ଯେ ଇ ଯେନ୍ ମୋର୍ଟା କାହାର କମ୍ପାରେଟିଭ୍ ଡିଗ୍ରୀ ଏ? ମେନି। ଆମେ ଯେତେବେଲେ କମ୍ପାରିଜନ୍ କରନା ଦୁଇଟା ବ୍ୟକ୍ତି ଭିତରେ, କାହାର? ରାମ ଆଉ ଶ୍ୟାମ ଭିତରେ, ତ ଆମେ କାଣାକେ ବ୍ୟବହାର କରନା? ମୋର୍କେ ବ୍ୟବହାର କରନା। ହେଲା? ଇନ ଆଉ ଜଣେ ଅଛି। କିଏ ସେ ବ୍ୟକ୍ତିଟା? ରଘୁ। କିଏ? ରଘୁ। Raghu has many books. କିନ୍ତୁ ତାର୍ ପାଖେ କେତେଟା ଅଛି? 100 ଖଣ ଅଛି। ହେଲା, 100 ଖଣ ଅଛି। ତ ସବକୁରୁ ଅଧିକା କାହାର ପାଖେ ଅଛି? ରଘୁର ପାଖେ ଅଛି। ତ ଯଦି ଆମେ ତିନିଟା ଭିତରେ ଆମକେ ଯଦି କି ଦେଖାବାର ଅଛି, କାହାକେ? ରଘୁକେ, କାରଣ ରଘୁର ଅଧିକା ଅଛି ନା। ତ ଆମେ କାଣା କହେମା? Raghu has most books than ହେଲା, ଦେନ୍ ଅଦର୍ସ। ଅର୍ଥାତ୍ ଅଲଗାମାନଙ୍କର୍ନୁ ରଘୁ ପାଖେ ସବକୁରୁ ଜହ ବହି ଅଛି। ତ ଇ ଜାଗାନ ତମେ ଦେଖ ଯେ ଯେନ୍ ମୋଷ୍ଟଟା ହେଲା, ମୋଷ୍ଟଟା କାଣା? ଆମର୍ କ୍ୱାଣ୍ଟିଟିକେ ଶୋ କରୁଛେ ଆଉ ଡିଗ୍ରୀ ଦେଖାଉଛି। ହେଲା? କ୍ଲିୟର? ତାରପରେ ଆସଲା ତମର ମଚ୍। ମଚ୍ଟା ଆମର ବ୍ୟବହାର ହେସି କାହାର ଲାଗି? ଅନକାଉଣ୍ଟେବଲ୍ ନାଉନ୍ ଲାଗି। ତାର କମ୍ପାରେଟିଭ୍ ଡିଗ୍ରୀଟା କାଣା ଏ? ମୋର୍ ଏ ଆଉ ମୋଷ୍ଟ ଏ। They have much water. ଇ ଜାଗାନ ତାକର ପାଖେ ପାଏନ୍ ବହୁତ ଅଛି। ତ ଯଦି ଆମେ କହମା, ଏଟାକେ ଲେହେଟାମା ବେଲେ କାଣା ବନବା? The water is much. ଏନ୍ତା କହେନା। ଯଦି ଏ ପାଖେ ବି ପାଏନ୍ ଅଛି, ବି ପାଖେ ବି ପାଏନ୍ ଅଛି, କିନ୍ତୁ ଏ ପାଖେ କମ୍ ଅଛି ବି ପାଖର୍ନୁ। ତ ଇନ ଯଦି 50 ଅଛି ବେଲେ ଇନ 100 ଅଛି, ତ ଏଟା କମ୍ ପାଏନ୍ ଅଛି। ତ ଆମେ କାଣା କହେମା? ବି ହ୍ୟାଜ୍, ମୁଇଁ କାଣା କହେନି? B has more water than A. B has more water than A. ତ ଇଟାକେ ଯଦି ଆମେ ଫେର୍ କହେମା, the water is more. ଇ ଜାଗାନ ତମେ ଦେଖ, the water is much. ଇ ସେଣ୍ଟେନ୍ସର ଲେହଟିଆ ଏ। ସେମ୍ ଇ ସେଣ୍ଟେନ୍ସର ତାର ଲେହଟବା ଯଦି ଆମେ କର୍ମା ବେଲେ କାଣା କହେମା? B ନ ତ ଜହ ଅଛେ, କିନ୍ତୁ ଆମକେ ଜହ ଦେଖାବାର ଅଛେ, ତ the water is more. କିନ୍ତୁ ଆମେ କମ୍ପାରିଜନ୍ କାହାର ଉପରେ କରୁଛୁଁ? A ଆଉ B ଉପରେ। ତ ଇ ଜାଗାନ the water is more. ତ ଇ ସେଣ୍ଟେନ୍ସଟା ସେତେବେଲେ ବନବା, ଆଉ ଇ ମୋରଟା ହେଇଯିବା ତମର ଆଡଜେକ୍ଟିଭ। ସେନ୍ତା ଇ ଟିକେ ଆଗରୁ ମୁଇଁ ଇଟା ଡିଟରମିନର ଭଳିଆ ୟୁଜ୍ କରୁଛେଁ, କିନ୍ତୁ ଇ ଯେନ୍ Ram has many books, Shyam has many books, ଯଦି Raghu has many books ଯଦି ଆମେ କହେନା, ଇ ଜାଗାନ Shyam has more books ବୋଲିକରି କହେନା, ତ କାଣା କହେମା? The books are more. ଆମେ କାଣା କହେମା? The books are more. ଯେନ୍ ଆମେ ପ୍ରଡକ୍ଟର ବାବଦରେ କହୁଛୁଁ। ଆଉ ଇ ମୋରଟା ଆମେ ଲଗାମା କାହାର ଲାଗି? ବହିମାନଙ୍କର ଲାଗି। ତ ଇ ମୋରଟା ହେଇଯିବା ଆମର ଆଡଜେକ୍ଟିଭ। କ୍ଲିୟର? ତାରପରେ ଆସଲା ଫ୍ୟୁ। ଦେଖ, ଫ୍ୟୁ, ଫ୍ୟୁଅର ଆଉ ଫ୍ୟୁଏଷ୍ଟ। ଏ ପାଖେ ବୁକ୍ ଅଛେ 50ଟା, ବି ପାଖେ ବୁକ୍ ଅଛେ 100ଟା। ଯଦି ଆମେ କହେମା, A has few books, ତାରପରେ B has few books, ଦୁଇଟା ପାଖେ ବହି ଅଛି। ତ କିନ୍ତୁ ଇତାର ପାଖେ 50ଟା, ଇତାର ପାଖେ 100ଟା ଅଛି। ତ ଯଦି A has few books ଯଦି କହେମା, ତ କାଣା କହେମା? The books are, ହେଲା, the books are few, ହେନ୍ତା କହେମା। ଯଦି ଦୁଇଟା ଭିତରୁ B ନ ଅଧିକା ଅଛି ବୋଇଲେ କାଣା କହେମା? The books are fewer. କିନ୍ତୁ ଆମେ ଆମର୍ ଷ୍ଟେଟ୍ ଅଫ୍ the mind, ଆମେ କମ୍ପାରିଜନ୍ କରୁଛୁଁ A ଆଉ B ସାଙ୍ଗେ, ହେଲା। ତ ଏଇ ଜାଗାନ the books are fewer କୁହାହେଲା, କାରଣ ଇଟା ମୁଇଁ A ଆଉ B ଭିତରେ କମ୍ପାରିଜନ୍ କରି କରି B ନ ଅଧିକାକେ ଦେଖଉଛେଁ, ସେଥିର୍ଲାଗି ମୁଇଁ ଲଗାନି କାଣା? ଫ୍ୟୁଅର୍। ଆଉ ଇ ଜାଗାନ A ର ଫ୍ୟୁକେ ଦେଖିକରି ଇନ ମୁଇଁ ଫ୍ୟୁ ଲଗାନି। କ୍ଲିୟର? ଯଦି ଫ୍ୟୁଏଷ୍ଟ ହେନ୍ତା ବ୍ୟବହାର କର୍ମା ବୋଇଲେ କାଣା ହେବା? ଯଦି C ବି ଅଛେ, ତାର୍ ପାଖେ 150ଟା ଅଛି, ଆଚ୍ଛା, ଏନ ଟିକେ ରଙ୍ଗ ହେଇଗଲା, ମୁଇଁ ନେଗେଟିଭ୍ ପଲେଇଗନି, କାରଣ ଇ ଜାଗାନ ଫ୍ୟୁ ବେଲେ କିଛି, ଆଉ ଇନୁ ଆଉ ଫ୍ୟୁଅର୍ ବେଲେ ଆଉ କମ୍, ଇଟା ଆଉ କମ୍, ହେଲା। ତ B କେ ଇ ଜାଗାନ ଟିକେ ନମ୍ବରିଂ କରବାଟା ଭୁଲିଗଲା, ଏକ ସେକେଣ୍ଡ। ତ ଇନ ହେଇଯିବା 30ଟା, ଆଉ ଇନ ହେଇଯିବା 10ଟା। ତ କିଛି ବେଲେ ଫ୍ୟୁ ବେଲେ କମ୍, ଫ୍ୟୁଅର୍ ବେଲେ ଆଉ କମ୍, ଫ୍ୟୁଏଷ୍ଟ ବେଲେ ଆଉ କମ୍। ତ A has few books ହେଲା, କିନ୍ତୁ A ନୁ ବି ଆଉ କମ୍ ଅଛେ ବେଲେ B has fewer books ହେଲା, ବେଲେ B ପାଖେ ବି ବହୁତ କମ୍ ଅଛେ। ତ ଯେତେବେଲେ ଆମେ ଏଟାକେ ବନାମା, ସେଣ୍ଟେନ୍ସକେ ଲେହଟାମା, ଯେତେବେଲେ ଆମେ ଏଡଜେକ୍ଟିଭ ୟୁଜ୍ କର୍ମା ଆଫ୍ଟର ଲିଙ୍କିଂ ଭର୍ବ, ହେଲା, ବେଲେ the books are few, ଇନ ହେଲା, କ୍ଲିୟର? କିନ୍ତୁ ଦୁଇ ଭିତରୁ B ନ ବହୁତ କମ୍ ଅଛି, ଲେକିନ୍ ଫିର୍ ବି ଆମେ ଲେହଟଉଛୁ ସେଣ୍ଟେନ୍ସକେ ବେଲେ କାଣା ବନାମା? The books are fewer, ହେଲା, ଆଉ କମ୍ ଅଛି। କିନ୍ତୁ C ନ ପୁରା କମ୍ ଅଛି ବେଲେ ଆମେ କାଣା କହେମା? ଦେଖ, ସେଣ୍ଟେନ୍ସରେ ଦେଖ, C has fewest books, fewest books ବୋଲିକରି କହେନା। ତ ଯେତେବେଲେ ଆମେ ସେଣ୍ଟେନ୍ସକେ ଲେହଟାମା, ଯେତେବେଲେ ଆମେ ଏଡଜେକ୍ଟିଭ ବନାମା, ଦ ବୁକ୍ସ ବାବଦରେ ଆମେ କହେମା, ତ ବୁକ୍ସ ଆର୍ ଫ୍ୟୁଏଷ୍ଟ। କିନ୍ତୁ ଇ ଜାଗାନେ ଯେନ୍ ଫ୍ୟୁଏଷ୍ଟ ଆମେ ଲଗଉଛୁଁ, ଆମେ ଅଲରେଡ଼ି ଜାନୁଛୁଁ ଯେ ସବୁନୁ କମ୍ କେ ଆମେ ଦେଖଉଛୁଁ। ତ ଇ ଯେନ୍ ଫ୍ୟୁଏଷ୍ଟ ହେଇଯିବା ଆମର କାଣା? Adjective after linking verb. Clear? ତ ଇଟା ଥିଲା କେତେଟା ଏନ୍ତା ୱାର୍ଡ଼ ଯେନ୍ଟାକି ଡିଟରମିନର୍ ବି ବନସି, ଯେନ୍ଟା ଆଡଜେକ୍ଟିଭ୍ ବନସି, ଯେନ୍ଟା ପ୍ରୋନାଉନ୍ ବି ବନସି। ଆମେ ତାର୍ ୟୁଜେସଟା ଆଜକା ଆଡଜେକ୍ଟିଭ୍ ହିସାବେ ଦେଖନା। ଆମେ କମ୍ପାରିଜନ୍ କରନା ଯେ କେନ୍ତା କରି ଆମେ ଡିଟରମିନର୍ରୁ ମାନେ ଆଡଜେକ୍ଟିଭ୍କେ କେନ୍ତା କରି ଆମେ ଦେଖଉଛୁଁ, କେନ୍ ପ୍ରକାରେ ତାର୍ ଲିଙ୍କିଂ ଭାର୍ବ ପରେ ଯେନ୍ ଶବ୍ଦଟା ୟୁଜ୍ ହଉଛେ ତାହାକେ ଆମେ ଆଡଜେକ୍ଟିଭ୍ ବୋଲିକରି କହୁଛୁଁ। କମ୍ପାରିଜନ୍ କରନା ଆଡଜେକ୍ଟିଭ୍କେ ଡିଟରମିନର୍ ସାଙ୍ଗେ ଆଉ ଏକ୍ଜାମ୍ପଲ୍ ସାଙ୍ଗେ ଆମେ ଦେଖନା। ହେଲା, ନେକ୍ସଟ ଭିଡ଼ିଓରେ ଆମେ ଦେଖମା ଯେ ଆଉ କେତେଟା ଏନ୍ତା ୱାର୍ଡ଼ ଅଛେ ଯେନ୍ଟାକି ଅଲଗା ୱାର୍ଡ଼ ମାନେ କନଭର୍ଟ ହେଇପାରବା, ଫର୍ମ ହେଇପାରବା ଆଡଜେକ୍ଟିଭ୍ ହିସାବେ। ଅର୍ଥାତ୍ ଆମେ କେନ୍ସି ବି ବାକ୍ୟ, ଗୁଟେ ନାଉନ୍କେ ଆମେ ଧର୍ମା, ଗୁଟେ ନାଉନ୍ଟେ ଯଦି ଆମେ କହେନା, ସେ ନାଉନ୍ଟା କେନ୍ତା କରି ଗୁଟେ ଆଡଜେକ୍ଟିଭ୍ ବନିପାରବା, ସେଟା ଆମେ ନେକ୍ସଟ ଭିଡ଼ିଓରେ ଦେଖମା କି ଆଉ କେତେଟା ଏନ୍ତା ଶବ୍ଦ ଅଛେ ଯେନ୍ ଜାଗାନୁ ଆମେ ସେଟାକେ ଆଡଜେକ୍ଟିଭ୍ ବନେଇ ପାରମା, ସେଟା ଆମେ ନେକ୍ସଟ ଭିଡ଼ିଓରେ ଦେଖମା। ଦେଖ, ଲାଷ୍ଟ ଦୁଇଟା କ୍ଲାସ୍ ପୁରା ଆଡଭାନ୍ସ ଟପିକ୍ ହେ, କାରଣ ଏଟା ତୁମର ସ୍କୁଲ ଲେଭେଲର ନେସେ, ଏଇଟା ପୁରା ଏକଦମ କମ୍ପିଟିଟିଭ୍ ଲେଭେଲ୍ ହେ। ତମେ ଇ ଜାଗାନ, ଇ ଯେନ୍ ମୁଇଁ କହୁଛେଁ ଡିଟରମିନର୍ର ୟୁଜ୍ଟା କେନ୍ତା କରି ଆଡଜେକ୍ଟିଭ୍ ହିସାବେ ହେସି, ଓ କେନ୍ ଜାଗାନୁ ଆମେ ଇ ପ୍ରକାରେ ସେଣ୍ଟେନ୍ସଟା ବନାସୁଁ, ଇଟା ତୁମର ଆଡଭାନ୍ସ ପୋର୍ସନରେ ହେସି। ତ ମୁଇଁ ଯେହେତୁ A to Z ପଢ଼ଉଛେଁ, ତ ମୁଇଁ କ୍ଲିୟରଲି ତୁମକେ କହିଦେବାର୍ ଲାଗି ଚାହୁଁଛେଁ ଯେ ଇଟା ପୁରା ତୁମର ଜିରୋନୁ ପୁରା ଆଡଭାନ୍ସ ଲେଭେଲ୍ ହେ। ତୁମେ ବୁକ୍ରେ ଖୁଜଲେ ବି କନସେପ୍ଟ ନି ମିଲେ। ଜବ୍ ତକ୍ ଜଣେ ନି ଭାବବା, କେନ୍ସି ବି ଟିଚର୍ଟେ ଯଦି ନି ଭାବବା କି ମୁଇଁ ଲାଷ୍ଟ ତକ୍ ପଢ଼ାବାର୍ ଲାଗି ଚାହେମି, ଯେନ ଗ୍ରାମାରଟା ରହୁଛି, ବୋଇଲେ ସେ ଯାକିର୍ ଇ ପାର୍ଟକେ ଆମେ ମାନେ ପଢ଼ି ପାରବା। ତା ଷ୍ଟେଟ୍ ଅଫ୍ the mind ରହେବା କି ମୁଇଁ ଇ କନସେପ୍ଟକେ ବି ତାହାକେ ପଢ଼ାବାର୍ ଅଛେ ବୋଇଲେ ଗୁଟେ ଛୁଆଟେ ଜିରୋନୁ ନେଲେ ତମର ତ ଇ ହେଭି, ଷ୍ଟ୍ରଙ୍ଗ, ଟଲ୍, ଇଟା ମାନେ ସବୁ ତମର ନେଚୁରାଲ ପହଲା ଆଡଜେକ୍ଟିଭ୍ ହେ। କିନ୍ତୁ ଆଡଭାନ୍ସଟା କାଣା ହେ? ଇଟା, ଇ ଯେନ୍ କ୍ୱାଣ୍ଟିଟି ବାଲା ଆଡଜେକ୍ଟିଭଟା ଯେତେବେଲେ ତମର ଡେସ୍କ୍ରାଇବ୍ ନି କରି କରି କ୍ୱାଣ୍ଟିଟିକେ ଶୋ କରୁଛେ, କ୍ୱାଣ୍ଟିଟିକେ ଶୋ କଲା ପରେ ସେଟାକେ ଆମେ ଡିଟରମିନର୍ ବି ନି କହି କରି ତାହାକେ ଆମେ ଯଦି ଆଡଜେକ୍ଟିଭ୍ କହୁଛୁଁ ବୋଇଲେ ସେଟା କେନ୍ତା ପ୍ରକାର ତାର୍ ମାନେ ଆଡଭାନ୍ସ ଲେଭେଲ୍କେ ଯାଉଛେ, ତମେ ଦେଖ। ହେଲା, ତ ଇଟା ତମର ଆଡଭାନ୍ସ ପୋର୍ସନ୍ ହେ, ଲାଷ୍ଟ ଆରଟା ବି ତମର ଆଡଭାନ୍ସ କ୍ଲାସ୍ରେ ହିଁ ଯିବା। କ୍ଲିୟର? ତ ଆଶା କରୁଛେ ସମସ୍ତେ ବୁଝିପାରୁଥିବ। ଯଦି କିଛି ଡାଉଟ୍ ରହିଯାଉଛେ ବୋଇଲେ କମେଣ୍ଟ କର, ଲାଇକ୍ କର, ସେୟାର କର, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନି ଭୁଲବ। ଠିକ୍ ଅଛେ, ବାଏ ବାଏ, ଟେକ୍ କେୟାର, ମିଲମା ଆମେ ନେକ୍ସଟ ଭିଡ଼ିଓରେ।